କାଁଟା ଦେଖୁଛ କୁନି? ଦେଖ, କେତେ ଦେଖ, କେତେ ପାଏନ୍ ଦେଖ, ମାନେ ହେଟା ଦେଖ କେନ୍ତା ପାଏନ୍, ହେନେ ଦେଖ ପୁରା, ହେଟା ଭିଡିଓ କର ଦେଖ। ଇ ମା, ପୁରା ସମୁଦ୍ର ଫିଲ୍ ହେଇଯିବା, ଲହଡ଼ି ଯେନ୍ ଆସୁଛେ ଯେ, ବଡ଼େ ବଡ଼େ ଲହଡ଼ି ଆଉଛେ, ସେ ଦେଖ ନା ପୁରା କେତେ ପାଏନ୍। ପୁରା ଏକ୍ସେସ୍ ପାଏନ୍, ପରେ କେନା ପୁରା ବୁଡ଼ି। ବହୁତ ପାଏନ୍ ରେ ହୋ। କେତେ ପାଏନ୍ ଦେଖ ନା ଏଇଠି। ପୁରା ପାଖୁ ଦେଖିଲେ ଭଲ ଲାଗୁଛେ ନା ଏଇଠି? ଦେଖ ନା ପୁରା କେତେ ଜୋରରେ। ଓ, ଏତ୍କି ପୁଅ ଆଜ୍ଞା ନି କନ ଭିଡିଓ ବି କରିଦଉଛନ୍ ଦେଖେ, ପାଏନ୍‌କେ ଦେଖିକରି। ପୁରା କେତେ ପାଏନ୍, ବୁଆ, ବୁଆ, ବୁଆ। ଏନ୍ତା ପାଏନ୍ ଦେଖିକରି କହନି, ମାନେ ସରେଗଲା ଏଟା ଆମର ଇଚ୍ଛେ। ଆର୍ ରାଏତ୍ ଗୁଟା ଏତ୍କି ବର୍ଷା ବର୍ଷିଛେ ଯେ ବାବାରେ, ଏତ୍କି ପୁରା ନଦୀ ପୁରା ଭର୍ତ୍ତି ହେଇଯାଇଛେ। ଗଲା ବର୍ଷ କିନି, ଗଲା ବର୍ଷ ନି, ତାର୍ 2 ବର୍ଷ ଆଗକୁ କିନି ଯେତ୍କି ପାଏନ୍ ବର୍ଷିଥିଲା, ଆମର୍ ସରେଗଲା ପୁରା ବୁଡ଼ି ଯାଇଥିଲା। ବାକି ଏଥର ଟିକେ ଗୁଟେ ରାଏତ୍‌ନୁ ଦେଖ, ଆଉ ଏତେ ବର୍ଷା, ଇ ବର୍ଷ ବହୁତ ବର୍ଷା। ଆଉ ଏଥିରେ ନଦୀଟା କେନ୍ତା ଭରି ଯାଇଛେ, ଆଉ ଆମର୍ ସୃଷ୍ଟି ଇଥି କେନ୍ତା କେନ୍ତା ଫଟୋ ଫେର୍ ହେଇଗଲେ, ଭିଡିଓ ଫେର୍ ହେଇଗଲେ। ଆଉ ଯଦି ଭିଡିଓ ଭଲ୍ ଲାଗଲା, ଲାଇକ୍ ଟିକେ ମାରିଦେବ।